ଘର ହେଇଗଲା ବେଲେ ଫିନ୍ ଆଦିବାସୀ କାଁ ହେଲା ଯେ ଜମିନ ବିକବା ଆଉ ଘର ବନାବା? ଇଟା କେତେ ଦୂର ଠିକ୍ କହୁଛନ୍? ଗୁଟେ ଆଡ଼େ କହେବ ସବକେ ଘର ବନେଇଦେଲୁ, ଆଉ ଗୁଟେ ଆଡ଼େ କହେବ ଘର ବନେଇକେ ଲାଗି ଜମିନ ବିକ। ଜୀବନ ନୁ ମରଣ ତକ୍, ଛୁଆ ନୁ ମରବାର ତକ୍ ସବୁ ଯୋଜନା ନବୀନ ପଟ୍ଟନାୟକ କରୁଛୁ, କହୁଛନ୍ କି ନାଇଁ କହବାର୍? ତ ଆମର୍ ଛୁଆକେ ଯେତେବେଲେ ବିହା କରମୁ, ଜମିନ କାଁ ହେଲା ଯେ ବିକମୁ? କାଁ ହେଲା ଯେ ବିକମୁ? ଆମେ ଆଜ୍ ପଚରାବାର୍ ଲାଗି ଆସିଛୁଁ। ଆମର୍ ଛୁଆ ଯେନେ ପାଠ୍ ପଢ଼ବା, ସେନେ ମାଷ୍ଟର ନାଇଁ ଥାନ୍। ଆମର୍ ଲୋକ୍ ଯେନେକା ଡାକ୍ତର ନେକେ ଯିବେ, ସେ ଡାକ୍ତରଖାନା ଥି ଡାକ୍ତର ନାଇଁ ଥାନ୍। ଆମର୍ ଅଫିସର ନେକେ ଯେତେବେଲେ କାମ୍ ଲାଗି ଯିବେ, ବିନ୍ ପଇସା ଥି କାମ୍ ନାଇଁ ହେବାର୍। ସତ୍ ଆଏ କି ନୁହେଁ? ଗୁଟେ ଭତ୍ତାର୍ ଲାଗି ବି ଘୁସ୍ ଦେବାର୍ ଲାଗି ପଡ଼ବା, ଆଉ ତହସିଲ ନୁ କାଗଜ ବହରାବାର୍ ଲାଗି ତ ସାଧାରଣ ଲୋକର କାମର ବାହାରେ। ତ ଇଟା ସେ ସ୍ୱଚ୍ଛ ସରକାର ଏ କେଁ? ଇଥିର୍ ଲାଗି ଆମେ ଭୋଟ ଦଉଛୁ କେଁ? ଇ ଯୋଜନା କରବାର୍ ଲାଗି ତୁମେ ମାନେ ଆମକେ ଠକି ଠକି ଭୋଟ ନଉଛ କେଁ? ଆଜ୍ ପଚରାବାର୍ ଲାଗି ଆମେ ଆସିଛୁଁ। ଆଜ୍ ଆମେ ପଚରାବାର୍ ଲାଗି ଚାହୁଁଛୁଁ ଯେ ଛୁଆକେ ଜୁତା ମୁଜା ଦେଇଦେଲେ ଆଉ ମଧ୍ୟାହ୍ନ ଭୋଜନ ଦାନା ବାଗିର୍ ଦେଲା ବାଗିର୍, ଆମର୍ ଛୁଆକେ ଗାଏ ଗୋରୁ ବାଗିର୍ ଦାନା ଟିକେ ଦେଇଦେଲେ ବିକାଶ ନାଇଁ ହୋଇଯାଏ, ପାଠ ପଢ଼ା ନାଇଁ ହୋଇଯାଏ। ମୂଲ୍ ଜିନିଷ୍ ସବୁ ଆମକେ ଦରକାର। ଆମର୍ ସ୍କୁଲେ ଯେନେ ଛୁଆ ଆମର୍ ପଢୁଛେ, ସେଠାନେକା ମାଷ୍ଟର ଦରକାର, ଆମେ କହେବାର୍ ଲାଗି ଚାହୁଁଛୁଁ। ଯେନ୍ ଏମଏଲଏ, ଏମପି ଅଛନ୍, ଯେନ୍ ମନ୍ତ୍ରୀ ଅଛନ୍, ତାହାକର୍ ଛୁଆ କେନେ ପଢୁଛନ୍ ଆଉ ଆମର୍ ଛୁଆ କେନେ ପଢୁଛନ୍? ନବୀନ ପଟ୍ଟନାୟକ ଯଦି ଆଦିବାସୀ ମାନଙ୍କର ଏତେ ଭଲ୍ ପାଏସନ୍, ଆଦିବାସୀ ମାନଙ୍କର ଲାଗି ଏତେ ବଢ଼ିଆ କରସନ୍ ବେଲେ ଗୁଟେ ସ୍କୁଲ କରନ୍, ଯେନେ ଏମଏଲଏର ଛୁଆ ବି ପଢ଼ବା, ଯେନେ ମନ୍ତ୍ରୀର ଛୁଆ ବି ପଢ଼ବା, ଆଉ ସେନେ ଆମର୍ ଗରିବ ଖଟିଖିଆ ମେହନତି ମଣିଷର ଛୁଆ ବି ପଢ଼ବା। ଦେଖମା ନବୀନ ପଟ୍ଟନାୟକର କେତେ ଆମର୍ ପ୍ରତି ଦରଦ ଅଛେ। ଇଲେକସନ ଭିତରେ ନବୀନ ପଟ୍ଟନାୟକ ଆଜି ଯେନ୍ ଯେନ୍ ମୁଦ୍ଦା ସବୁ ଉଠାଉଛୁଁ, ସେଟା ଯଦି ନାଇଁ କରବେ, ଆଗାମୀ ଦିନେ ନବୀନ ପଟ୍ଟନାୟକ ସଙ୍ଘ ଚିହ୍ନାବାଲାକେ ଉଚିତ ଜବାବ ସୁନ୍ଦରଗଡ଼ବାସୀ ଦେବେ। ଆଜ୍ ଆମେ ଇନୁ ଆହ୍ୱାନ ଦଉଛୁଁ, ଆମେ ଚେତାବନୀ ଦଉଛୁଁ ଯେ ତୁମେ ଯଦି ଆଦିବାସୀକେ ଦରଦ ଅଛେ ବେଲେ ଜଙ୍ଗଲ ଜମି ପଟ୍ଟା ଇଲେକସନ ଭିତରେ ତୁମକେ ଦେବାର୍ ଲାଗି ପଡ଼ବା। କେତେ ଥର ଫର୍ମ ମାଗବ, କେତେ ଥର ଫର୍ମ ମାଗବ, ଆଉ ଅଫିସ ନେ ପକେଇକଲା ଦିଆଁ ଖୁଆବ? ଆଜି ଇଟା ଜବାବ ଦେବାର୍ ଲାଗି ପଡ଼ବା। ତିନ୍ ଥର ତ ଗାଁ ଥି ମିଟିଂ କରୁଛ, ଆଉ କହୁଛ, ଗ୍ରାମ ସଭା କରୁଛ, ଆଉ କହୁଛ ଫରମ ଦିଅ, ଜଙ୍ଗଲ ଜମି ପଟ୍ଟା ଦେମୁ, ମୋ ଜଙ୍ଗଲ ଜମି ଯୋଜନା କରୁଛୁଁ। କେଭେ ତୁମର ଯୋଜନାଟା ସରବା? କେଭେ ଗୁଟେ ଗରିବ ଖଟିଖିଆ ଲୋକ୍ ଜଙ୍ଗଲ ଜମିର ପଟ୍ଟା ପାଏବା? ତାର ଛୁଆର କାଷ୍ଟ ସାର୍ଟିଫିକେଟ ବହରାବାର ବେଲେ ବି ମୁସ୍କିଲ ହଉଛେ, ହଉଛେ କି ନାଇଁ ହେବାର? ଆମକେ ଜମିନ ଦେବାର ଲାଗି 13 ପ୍ରକାର ନୀତି, କିନ୍ତୁ ଆଦାନୀ ଭଳି କମ୍ପାନୀ ଯେନ୍ଟା ବିଜାହାଣ୍ଡ କୋଲ ବ୍ଲକ କରୁଛେ, ବିନା ଗ୍ରାମ ସଭା ଥି ଲୋକଙ୍କର ବିନା ମତ ନେଇକଲା, ଜମି ଅଧିଗ୍ରହଣ ଆଇନ 2013କେ ନି ମାନିକଲା ନବୀନ ପଟ୍ଟନାୟକ ଜୋର ଜବରଦସ୍ତି ସେ ଗାଁରେ ମାଇନ୍ସ ଖୋଲୁଛନ୍। ଇଟା ଆଦିବାସୀ ଦରଦ ଏ, ଇଟା ଲୋକମାନଙ୍କର ପ୍ରତି ଦରଦ ଏ? ଆଏଜ୍ ଆମେ ପଚରାବାର ଲାଗି ଚାହୁଁ, ଆମେ କେନେ 4 ଡିସମିଲ ଘର ଡିହି ଆପ୍ଲାଏ କରମୁ, ଫର୍ମ ଗୁରା ଆମର ହଜିଯିବା, କିନ୍ତୁ ଗୁଟେ କଲମ ଥି ଆଦାନୀକେ ଜମିନ ଦେଇଦେବ, ଗୁଟେ କଲମ ଥି ଭୂଷଣକେ ଜମିନ ଦେଇଦେବ, ଗୁଟେ କଲମ ଥି କମ୍ପାନୀ ମାନକେ ସବୁ ଜମିନ ଦେଇଦେବ। ଇଟା କେତେ ଦୂର ଠିକ୍ ହେ? ଆମେ ଆଏଜ୍ ପଚରାବାର ଲାଗି ଚାହୁଁଛୁ। ଯେନ୍ ସାମୂହିକ ଜଙ୍ଗଲ ପଟ୍ଟା ଇନେ ମିଲବାର କଥା, ଆଇନ ରହିଛେ ଯେ ଯେନ୍ ଗାଁର ବ୍ୟକ୍ତିଗତ ଯେନ୍ ଲୋକ୍ ଯେନ୍ଟାକେ ଦଖଲ କରୁଛେ, ତାର ପଟ୍ଟା ଦେବାର ଲାଗି ବ୍ୟବସ୍ଥା ରହିଛେ ଜଙ୍ଗଲ ଅଧିକାର ଆଇନ ଥି। 2005 ମସିହାର ଆଗନୁ ଯେ କେହି ବି ଜଙ୍ଗଲ ଜମି ପଟ୍ଟା ଯଦି ଭୋଗ ଦଖଲ କରୁଛେ, ଭୋଗ ଦଖଲର ମାନେ କାଣା? କେ ଯଦି ସେଠାନେ ଗାଏ ଗୋଠ କରିଛେ, କେ ଚାଷ କରୁଛେ, କେ ଗୁଡ଼ା ଧାନ ବୁନିଛେ, କେ ମହୁଲ ମୁଳଉଛେ, ତ ଇଟା ଯେନ୍ ଭୋଗ ଦଖଲ ଅଛେ, ତାର ସେଟାକେ ପଟ୍ଟା ଦିଆଯିବା କୁହା ହେଲା। ତାର ସାଙ୍ଗେ ସାଙ୍ଗେ ଯେନ୍ ମାନେ ଯେନ୍ ଜଙ୍ଗଲକେ ଯାଉଛନ୍, ଯେତ୍କି ଜଙ୍ଗଲକେ ସେମାନେ ଗାଁର ହିସାବ ଥି ବ୍ୟବହାର କରୁଛନ୍, ସେ ଜଙ୍ଗଲକେ ଯିବାର ଆଇବାର, ଆଉ ସେଠାନେକା ଜଙ୍ଗଲ ଜାତ ଦ୍ରବ୍ୟ ଚାର ମହୁଲ କେନୁ ସଖଲି ଆନବେ ଆଉ ବିକବେ, ତାର ଅଧିକାର ବା ପଟ୍ଟା ଦିଆଯିବା କୁହା ହେଲା। 3 ନମ୍ବର କୁହା ହେଲା ଯେ ଯେନ୍ ଗାଁର ଯେତ୍କି ଦୁରିଆ ଜଙ୍ଗଲକେ ଯାଉଛନ୍, ସେ ଗାଁର ନାଥି ସେ ସବୁ ଜଙ୍ଗଲକେ ସୀମା ବାରବେ ଆଉ ସେ ଜଙ୍ଗଲଟା ସେ ଗାଁର ନାଥି ପଟ୍ଟା ହେବା କୁହା ହେଲା। କିନ୍ତୁ ଆଏଜ୍ ତକ୍ ଯେନ୍ ଗାଁର ଯେନ୍ ଜଙ୍ଗଲକେ ବ୍ୟବହାର କରୁଛନ୍, ସେ ଜଙ୍ଗଲର ପଟ୍ଟା ସେ ଗାଁର ନାଁ ଥି ହେଲା କାଏଁ? 15 ବରଷ ତକ୍ ସରକାର ଶୁଇ ପଡ଼ିଥିଲା। ଏଖେନ୍ ଇଲେକସନ ବେଲେ ବି ଯଦି ନାଇଁ ଚେତବା, ଇଲେକସନ ଭିତରେ ଯଦି ପଟ୍ଟା ସମସ୍ତଙ୍କେ ନାଇଁ ଦେବା, ନବୀନ ପଟ୍ଟନାୟକକେ ଜବାବ ଦିଆଯିବା। ଆଏଜ୍ ଇଠାନୁ ଆହ୍ୱାନ ଦଉଛୁଁ ଆମେ। ଜମି ଅଧିଗ୍ରହଣ ଆଇନ ଥି ଲେଖା ଅଛେ ଯେ ଯେନ୍ ଗାଁର ଜଙ୍ଗଲ ଜମିର ପଟ୍ଟା, ଜଙ୍ଗଲର ପଟ୍ଟା ପାଇଥିବେ, ସେ ଜଙ୍ଗଲଟା ଯଦି କେନ୍ସି ମାଇନ୍ସ ଥି ଅଧିଗ୍ରହଣ ହେବା, ସେ ଜଙ୍ଗଲର ଯେତ୍କି ପଏସା ହେବା, ସେ ଗାଁର ଲୋକକେ ଦିଆଯିବା ଆଉ ସେମାନେ ପରିବାର ପିଛା ଭାଗ ହେବେ। ଇଟା ଆଇନ ଥି ଅଛେ। ତାର ମାନେ ଯେନ୍ଟା ଜପ୍ତି ଜଙ୍ଗଲ ବି ହଉ, ଗ୍ରାମ୍ୟ ଜଙ୍ଗଲ ହଉ, ପତ୍ରା ଜଙ୍ଗଲ ହଉ, ଅଭୟାରଣ୍ୟ ହଉ, ଯେନ୍ ଜଙ୍ଗଲକେ ବି ଯେନ୍ ଗାଁର ଦଖଲ କରୁଛନ୍, ତାହାକର ଗାଁ ଥି ନାଁ ଥି ପଟ୍ଟା ହେବା, ଆଉ ସେଟା ଯଦି ପଟ୍ଟା ହେଇଥିବା, ସେ ପଏସାଟା ସେ ଗାଁର ଲୋକକେ ଦିଆ ହେବା। ଆଦାନୀ ଯେନ୍ ନଉଛେ ବିଜୟହେଣ୍ଡକୋଲ ବ୍ଲକ ଥି 1500 ଏକର ନୁ ଉପର ଜମିନ, ଜଙ୍ଗଲ ଜମିନ, ଯେନ୍ଟା ଜଙ୍ଗଲ ଆଏ, ସେ ଜଙ୍ଗଲଟା ମାଇନ୍ସ ଥି ଯାଉଛେ। ଆଇନ ଅନୁସାରେ ସେ 1500 ଏକରର ପଏସାଟା ଯେନ୍ ଯେନ୍ ଗାଁର ବିସ୍ଥାପିତ ହଉଛନ୍, ସେ ଗାଁର ଲୋକର ଭାଗେ ପଡ଼ବା। ସେନେକା 500 ପରିବାର ଯଦି ବିସ୍ଥାପିତ ହଉଛନ୍, ଆଉ 1500 ଏକର ଯଦି ଜଙ୍ଗଲ ଜମି ଯାଉଛେ, ସେ 1500 ଏକରଟା ସେ 500 ପରିବାର ଭିତରେ ଭାଗ ହେବା। ଗୁଟେ ଘରକେ 3-3 ଏକରର ପଏସା ଜଙ୍ଗଲର ମିଲବା। କିନ୍ତୁ ନବୀନ ପଟ୍ଟନାୟକ ଚାଲାକି କରି କଲା, ଇ ପଏସାକେ ତାହାକର ନିଜେ ଆଉ କମ୍ପାନୀ ସଙ୍ଗେ ଭାଗ ବଟା ହେବାର ଲାଗି ଆପଣମାନକେ ପଟ୍ଟା ନାଇଁ ଦେବାର। ଯଦି ଆପଣମାନକେ ପଟ୍ଟା ଦେଲେ, ପଏସାଟା ବି ଆପଣମାନକେ ଦେବାର ଲାଗି ପଡ଼ବା। ଇଥିର ଲାଗି ଇ କମ୍ପାନୀ ନୁ ପଏସା ଖାଇକଲା ସରକାର ଆଉ ପ୍ରଶାସନ ମାନେ ଆମକେ ଜଙ୍ଗଲ ଜମିର ଅଧିକାର ନାଇଁ ଦେବା, ଇଟା ଆପଣମାନେ ଜାନୁନ୍। ସେଥିର ଲାଗି ପ୍ରତ୍ୟେକ ଗାଁ ଗାଁରେ ଯଦି ଇଲେକସନ ଭିତରେ ଜଙ୍ଗଲ ଜମିର ପଟ୍ଟା ନାଇଁ ମିଲବା, ସାମୂହିକ ଜଙ୍ଗଲର ପଟ୍ଟା ନାଇଁ ମିଲବା, ଯେନ୍ ମାନେ ବନଗ୍ରାମ ଅଛେ, ରେଭିନ୍ୟୁ ଭିଲେଜ ହେବାର ଲାଗି ଯେନ୍ ଆଇନରେ ଲେଖା ଅଛେ, ଯଦି ସେଟାକେ ରେଭିନ୍ୟୁ ଭିଲେଜ ନାଇଁ କରବେ, ଗାଁ ଗାଁରେ ତାହାକର ଯେନ୍ ନେତା ବି ଯିବା, ସେ ନେତାକେ ଜବାବ ମାଙ୍ଗବ, କାଁ ହେଲା ଯେ ଜଙ୍ଗଲ ଜମିର ପଟ୍ଟା ନାଇଁ ହେଲା? ଆଉ କେତେ ଦିନ ହେଲା ତୁଇ ସେଥିର ଲାଗି ଲଢ଼ଲୁ? ଆଉ କାଣା କରି ପକେଇଛୁ, ତାର ପହେଲା ଜବାବ ଦେ, ତାର ପରେ ଗାଁକେ ଢୁକବୁ। ଇଟା ଯଦି ନାଇଁ କହେମା, ନବୀନ ପଟ୍ଟନାୟକର ଚେତା ନାଇଁ ପଶେ। ଆମେ କହବାର୍ ଲାଗି ଚାହୁଁ, ଯେନ୍ ନେତା ବି ଯିବା ନବୀନ ପଟ୍ଟନାୟକର, ଯେନ୍ ଗାଁକେ ବି ଯିବା, ପହେଲା ପଚାର ତାହାକେ ଯେ ଜଙ୍ଗଲର ପଟ୍ଟା କାଁଜେ ନାଇଁ ହେଲା, ଆଉ ତୁଇ କାଁ କରି ଆଇଛୁ? ମୋର୍ ଛୁଆର ସ୍କୁଲେ ମାଷ୍ଟର ନାଇଁନ, ତାର୍ ଲାଗି ତୁଇ କାଣା କରିଛୁ? ଆଉ ତାର୍ ଉତ୍ତର ଦେ, ପଛେ ଗାଁକେ ଢୁକବୁ। ଇଟା ଆମକେ ଜବାବ ମାଗବାର ସମୟ ଆସିଛେ। ଯଦି ନବୀନ ପଟ୍ଟନାୟକର ସତ୍ ଜ୍ଞାନ ଅଛେ ବେଲେ ନିଶ୍ଚିତ ଭାବରେ ଇଲେକସନ ଭିତରେ ସବକେ ଜଙ୍ଗଲ ଜମିର ପଟ୍ଟା ଦେବେ। ସାମୂହିକ ଜଙ୍ଗଲ, ଯେନ୍ ଜଙ୍ଗଲକେ ଯେନ୍ ଗାଁର ବ୍ୟବହାର କରୁଛନ୍, ସେ ଜଙ୍ଗଲର ପଟ୍ଟା ବି ସେମାନେ ଦେବେ। ଆଉ ଯଦି ନାଇଁ ଦେବେ, ଗାଁ ମାନକେ ବି ନାଇଁ ଯିବେ। ଇଟା ଆଏଜ୍ ଆମେ ଇଠାନୁ କହେବାର୍ ଲାଗି ଚାହୁଁଛୁ। ତାର୍ ସଙ୍ଗେ ସରକାର କାଣା କରୁଛନ୍? ଜମି ଅଧିଗ୍ରହଣ ବିଲ୍ ଗୁଟେ, ଜମି ଅଧିଗ୍ରହଣ ଆଇନକେ ବିଲ୍ ଆନିକରି ସଂଶୋଧନ କରିକରି ବିଧାନସଭା ଥି ପାସ୍ କରଲେ ସେପ୍ଟେମ୍ବର ମାସେ ଇ ରାଜ୍ୟ ସରକାର। ସେ କହୁଛନ୍ ଯେ ଆଦିବାସୀ ଜିଲ୍ଲା ଥି ଯେନ୍ ଆଇନ ଅଛେ, ଇଟା ପଞ୍ଚମ ଅନୁସୂଚିତ ଅଞ୍ଚଳ ଏ, ଆଦିବାସୀ ମାନେ ବିର୍ସା ମୁଣ୍ଡା, ଆମର ବୀର ବିର୍ସା ମୁଣ୍ଡା ହଉନ୍ କି ଆମର ତିଲକା ମାଝୀ ହଉନ୍, ନିର୍ମଲ ମୁଣ୍ଡା ହଉନ୍, ଯେନ୍ ମାନେ ଧନୁ ତୀର ଧରିକଲା ଇଂରେଜର ଗୁଲି ଆଗେ ଠିଆ ହେଇକଲା ଲଢ଼ିକଲା ନିଜର ଜଙ୍ଗଲ ଜମିକେ ବଚେଇଥିଲେ, ଯେନ୍ ମାନେ ନିଜର ଅଧିକାର ଆନିଥିଲେ, ତାହାକର ଲାଗି ଆଏଜ୍ ସୁନ୍ଦରଗଡ଼ ଜିଲ୍ଲା ଯେହେତୁ ଆଦିବାସୀ ଜିଲ୍ଲା ଏ, ବିନା ଗ୍ରାମ ସଭା ଥି ଇଠାନେ କେନ୍ସି କାମ ନାଇଁ ହୁଏ, ଇଟା ନିୟମଟା ଅଛେ। କିନ୍ତୁ ନବୀନ ପଟ୍ଟନାୟକ ଇଥର ପାସ୍ କରଲେ ଆଉ କହୁଛନ୍ ଯେ 500 ଏକର ଜମିନ କେନ୍ସି ଗାଁର ଯଦି ନେବାର୍ ଲାଗି ପଡ଼ବା, କେନ୍ସି ଗ୍ରାମ ସଭାର ଦରକାର ନି ହୁଏ, ନବୀନ ପଟ୍ଟନାୟକ କହୁଛନ୍। ନବୀନ ପଟ୍ଟନାୟକ କହୁଛନ୍, ସେ ଗାଁର ଲୋକକେ ନାଇଁ ପଚରା ଯାଏ। ସେଠାନେ କାଏଁ ଜଙ୍ଗଲ ଅଛେ, ସେ ତାର୍ ଲୋକ୍ ଥି କାଁ କାଁ କରିକଲା ସେମାନେ ଜୀବନ ଜୀବିକା ସେ ଜଙ୍ଗଲ ଉପରେ ନିର୍ଭର କରିକଲା ଚଲୁଛନ୍, ତାର୍ ବି ହିସାବ କରା ନାଇଁ ଯାଏ କହୁଛନ୍। ସେନେକା ଯଦି ଦୁଇ ଫସଲି ହେସି, ଯେନ୍ଟା ଆଇନ ଥି ଅଛେ, ଯେନେ ଦୁଇ ଫସଲି ହେବା, ସେ ଜମିକେ ଅଧିଗ୍ରହଣ କର, ମାଇନ୍ସ ଫ୍ୟାକ୍ଟ୍ରି ନାଇଁ ହୁଏ, ଇଟା ଆଇନ ଥି ଅଛେ। କିନ୍ତୁ ନବୀନ ପଟ୍ଟନାୟକ କହୁଛନ୍, ସେଟା ଯଦି ଦୁଇ ଫସଲି ବି ହଉଥିବା, ସେନେ ମନ କରଲେ ଆମେ 500 ଏକର ତକ୍ ନେଇ ପାରମୁ। ସେନେ କେତେ ପରିବାର ଅଛନ୍, ତାହାକର ହିସାବ କିତାବ ନାଇଁ ହଏ। ଯଦି ହିସାବ କିତାବ ନାଇଁ ହେବା, ଜଙ୍ଗଲ ଉପରେ ଯେନ୍ମାନେ ଜିଉଛନ୍, ତାହାକର ହିସାବ କିତାବ ନାଇଁ ହେବା, ତାହାକର ଆକଲନ ନାଇଁ ହେବା, ତାହାକେ ଭରନା ଭି ନାଇଁ ଦିଅନ୍। ସରକାର କହୁଛନ୍, ଆମେ ଯେନେ ଚାହେମୁ, ମନ କରଲେ କମ୍ପାନୀ ବନାମୁ, ଗାଁର ଲୋକେ ପଚରେଇ ନି ଲାଗେ। ଇଟା କାଏଁ ଆମର୍ ସ୍ୱାର୍ଥ ଲାଗି ଏ? ଇଟା ଆମର୍ ଭଲ୍ ହେବା କାଏଁ? ଯଦି ଇଟା ଭଲ୍ ନୁହେଁ ବେଲେ ନବୀନ ପଟ୍ଟନାୟକ ଗଲତ କରୁଛନ୍ କି ନାଇଁ କରବାର୍? ତ ଅଧିଗ୍ରହଣ ଆଇନ ଥି ଅଛେ ଯେ ପହଲା ଯେନେକେ ବି ମାଇନ୍ସ ଫ୍ୟାକ୍ଟ୍ରି ହେବା, ସେ ପଞ୍ଚାୟତର 70-80% ଲୋକ୍, 100 ଲୋକ୍ ଥିଲେ 70 ଲୋକର ସହମତି ନେବାର ନିୟମ ଅଛେ। ବିନା ଗ୍ରାମ ସଭା ଥି ସୁନ୍ଦରଗଡ଼ ଜିଲ୍ଲା ଥି କେନ୍ସି ଫ୍ୟାକ୍ଟ୍ରି, ମାଇନ୍ସ କି କେନ୍ସି କାମ ନାଇଁ ହେଇପାରେ, ଇଟା ଆଇନ ଥି ଅଛେ। ଇ ସବୁ ଆଇନ ଥିଲା ପରେ ବି ନବୀନ ପଟ୍ଟନାୟକ କହୁଛନ୍ ଯେ କମ୍ପାନୀକେ ମାଇନ୍ସ କରବାର, ଫ୍ୟାକ୍ଟ୍ରି କରବାର ଲାଗି ଅସଜିଆ ହଉଛେ। ଆମେ ମନ କରଲେ ଗୁଟେ ନୋଟିସ କଲେକ୍ଟର ଏଖେନ୍ ଦେଇଦେବେ ଯେ ନି ଅମକା ଗାଁର 500 ଏକରକେ ଆମେ ନେଇଗଲୁ, ଆଉ ତୁମେ ଏଇଠାନୁ ଭାଗ। ତୁମର କାଏଁ ସୁବିଧା ଅସୁବିଧା କରବେ ସେଟା ନାଇଁ କହନ୍, ସିଧା କହେବେ ତୁମେ ଭାଗ। ଇମାନକର୍ ନେ ତ ସବକର ଆଧାର ଆଉ ଆକାଉଣ୍ଟ ବି ଅଛେ ଆମର। ସେମାନେ ମନ କରଲେ ଆକାଉଣ୍ଟ ଥି ବି ପଇସାକେ ପକେଇଦେବେ, ତୋର ଜମିନର ପଇସା ଦେଇଦେଲୁ ନା, ତୁଇ ଭାଗ, ପୁଲିସ ଲଗେଇକରା ଖେଦି ବି ଦେବେ। ଇଟା ଚାହୁଁଛେ ନବୀନ ପଟ୍ଟନାୟକ। ଏତେ ବରଷ ଧରଲା ପରେ ଇଟା ଆମର ଲୋକମାନଙ୍କର ପ୍ରତି ତାର ଦରଦ। ଆମେ କହେବାର୍ ଲାଗି ଚାହୁଁଛୁ, ଯାହାର ଛୁଆ ପିଲା ନାଇଁ ଥିବା, ସେ କାଏଁ ଜାନବା ଛୁଆ ପିଲାର ଦରଦ? ସେଥିର୍ ଲାଗି ଆମେ କହୁଛୁ, ଆମର ଛୁଆ ପିଲାର ପ୍ରତି ଆମର ଦରଦ ଅଛେ। ହେଥିର୍ ଲାଗି ଆଜ୍ ଆମେ ବୁତା କାମ ଛାଡ଼ିକଲା ଆମେ ମୂଲ ଜିନିଷ ମାଗୁଛୁ। ଆମେ 5 କିଲୋ ଚାଉଲର କଥା ଏଇନେ ନାଇଁ କହେବାର୍। ଆମକେ ଜମିନ ଦେ, ଆଉ ଜମିନ ଥି ପାଏନ୍ ଦେ, ତୋକେ ଆମେ 10-10, 15 କିଲୋ ଚାଉଲ ଦେମୁ। ନବୀନ ପଟ୍ଟନାୟକ, ତୋକେ ଆମେ ଚାଉଲ ଦେମୁ, ତୁଇ ଆମକେ ଜମିନ ଦେ, ତୋକେ ଆମେ ଫୁକଟ ଚାଉଲ ଦେମୁ, 10-10 କିଲୋ ଦେମୁ, କିନ୍ତୁ ଆମକେ ଜମିନ ଦେ, ଆମକେ ଜଙ୍ଗଲର ପଟ୍ଟା ଦେ, ଆମକର ଖେତକେ ଜଳସେଚନର ବ୍ୟବସ୍ଥା କର। ମୂଲ ଜିନିଷକେ ଆମେ ମାଗୁଛୁଁ। ଖାଲି ଜୁତା ଦେଇଦେଲେ କି ଆଦିବାସୀ ମାନକେ ବଜା ଆଉ କପଡ଼ା ଶାଢ଼ୀଟି ୟୁନିଫର୍ମ ଦେଇଦେଲେ ଆଦିବାସୀର ବିକାଶ ନାଇଁ ହେଇଯାଇପାରେ। ସରଗିପାଲି ନେ କାଇଲ କି ପରଦିନ ବାଣ୍ଟିଛନ୍ ନା ବଜା ବିନରା ଆଦିବାସୀ ମାନକେ। ଇନେ ଯେନ୍ SDC chairman ଅଛନ୍ ବିନୟ ବାବୁ, ସେମାନେ ଆଦିବାସୀ ମାନକେ କିଛି ବଜା ଦେଇଦେଲେ, କିଛି ଶାଢ଼ୀ ପଟା ଦେଇଦେଲେ, ଆଉ କହୁଛନ୍ ଆଦିବାସୀ ମାନକର ବିକାଶ କରିଦେଲୁ। ବଜା ଗୁଟେ ଦେଇଦେଲେ ଆଦିବାସୀର ବିକାଶ ହେଇଯିସି କାଏଁ? ଆଉ ହେ ଯେନ୍ ପଇସା ଦଉଛନ୍ କି ନବୀନ ପଟ୍ଟନାୟକ ଯେନ୍ ଚାଉଲ ଦଉଛନ୍, କାହାରି ବାପର ସମ୍ପତ୍ତି ନୁହେଁ। ଆମେ କହେବାର୍ ଲାଗି ଚାହୁଁଛୁଁ, କାହାରି ବାପର ସମ୍ପତ୍ତି ନୁହେଁ। ସେଟା ଆମର୍ ଯେନ୍ତା ଭଣାର ଘରିଆ ରଖସୁଁ, ସବୁ ଚାଉଲ ଦାଲ ସଖଲି କଲା ଦେସୁଁ, ଆଉ ରନ୍ଧା ବଢ଼ା କରିକଲା ସବକେ ଦେବୁ କହେସୁଁ। ହେନ୍ତା ଭଣାର ଘରିଆ 5 ବରଷ ଲାଗି ରଖିଛୁ ନବୀନ ପଟ୍ଟନାୟକ। କାହାରି ବାପର ସମ୍ପତ୍ତି ନୁହେଁ। ନବୀନ ବାବୁ କହେବେ ଯେ ମୁଇଁ ଚାଉଲ ଦଉଛେଁ, ତୁମର କେନୁ ଆନଛ ହୋ? କେନୁ କମେଇଛ? କେତେ ନଙ୍ଗଲ ଜୁତିଛ? କେନ୍ ଖେତ ତୁମର ଦେଖାବ ତ ଆମେ? ତ ଇ ପ୍ରକାର ଯେନ୍ ସେମାନେ 5 କିଲୋ ଚାଉଲ ଥି ଠକବାର ଯେନ୍ ଚାହୁଁଛନ୍, ଇ ସବୁକେ ଆପଣମାନେ ସଚେତନ ହନ୍। ଆଉ ଜମିନ ଆମର ଦରକାର, ଜମିନ ଥି ପାଏନ୍ ଦରକାର, ଆମର ଛୁଆର ଲାଗି କାମ ଦରକାର। ଇଠାନେ NTPC, OCPL, Vedanta, MCL ଅନେକଟେ ଖଣି ଖାଦାନ ହେଲା, କିନ୍ତୁ ଆମର ପିଲା କାହିଁ ଯାଉଛେ? ଗୋଆକେ ମାଛ ମାରି ଯାଉଛେ କି ନାଇଁ ଯିବାର? ସେନୁ ଲାଶ ବି ଫିରି ନାଇଁ ଆଏବାର। ଯଦି ସମ୍ବିଧାନର ଧାରା 46 ଥି ଲେଖା ଅଛେ ଯେ ଅର୍ଥନୈତିକ ଉନ୍ନତି ଆଦିବାସୀ ମାନକର ରାଷ୍ଟ୍ରର ଦାୟିତ୍ୱ ହେ, ସରକାରର ଦାୟିତ୍ୱ ହେ, ଆମର ଭାଇଟେ କାଁ ହେଲା ଯେ ଗୋଆ ଯିବା? ଆମର ବହେନଟେ କାଁ ଯେ ଦିଲ୍ଲୀ ନେ ଯୁବତୀ ଚାଲାଣ ହେବା, ଆଉ ଘରକେ ଫିରି ନାଇଁ ଆଇ ପାରବା? ନବୀନ ପଟ୍ଟନାୟକକେ ଜବାବ ଦେବାର ସମୟ ଆସିଛେ। ନବୀନ ବାବୁ ଜବାବ ଦଉନ୍ ଯେ ଆମର ଭାଇ ବହେନ ମାନେ କାଁ ହେଲା ଯେ ବାହାରକେ ଦାଦନ ଖଟିକି ଯିବେ? କାଁ ହେଲା ଯେ ଇନେ କାମ କମାନି ନାଇଁ ମିଲବା? ତମେ ପରେ ଜୀବନନୁ ମରଣ ତକ ଯୋଜନା କରୁଛ, ଆମର ପିଲା କେନ୍ତା କାମ ପାଇବା, ତାର ଲାଗି ତୁମର କାମ ନୁହେଁ କେ? ସ୍କୁଲ ଥି ହେଲା କି ଅଫିସ ମନ ଥି ଯେନ୍ ମାନକର ପଦବୀ ଖାଲି ଅଛେ, ଅଫିସର ପଦବୀ ସବୁ ଖାଲି ଅଛେ, ସେଟା ଯଦି ଭର୍ତ୍ତି ହେଲେ ଆମର ପିଲାମାନେ ବି ଚାକରି ପାଇତେ। ପାଞ୍ଚଟା ସ୍କୁଲ ଥି ଦୁଇଟା ମାଷ୍ଟର ଗାଈ ଗୁହାଲ ବାଗିର ପଢ଼ଉଛ, ତିନଟା ଖାଲି ଅଛେ, ସେଟା ଯଦି ଭରବ, ଆମର କେନ୍ ପାଠ ପଢ଼ା ଭାଇଟେ ସେଠି ଚାକରିଟେ ପାଏତା। ଲେକିନ ନବୀନ ପଟ୍ଟନାୟକକେ ସେଟା ମନ ନାଇଁ ଆସବା। ସବକେ କେନ୍ତା ଗୋଆ ପଠାବେ, ବାହାରର ଲୋକକେ ଆନିକଲେ ଇଠାନେ କାମ କେନ୍ତା କରାବେ, ଇ ନବୀନ ବାବୁର ନୀତି ଏ। ତ ଇ ନୀତିର ବନ୍ଦ ହେବାର ଜରୁରୀ ଅଛେ। ଆଦିବାସୀ ମାନେ, ଆମର ମା ବହେନ ମାନେ ଆଉ ଅନ୍ୟାନ୍ୟ ଅଣ ଆଦିବାସୀ ମାନେ ବି ଇଟା ଆପଣ ମାନେ ଜାନୁନ୍ ଯେ ଯେନ୍ ଜଙ୍ଗଲ ଅଧିକାର ଆଇନ ଅନୁସାରେ ଜଙ୍ଗଲର ପଟ୍ଟା ଯଦି ମିଲବା, ସେଟା ଆଦିବାସୀ ଆଉ ଅଣ ଆଦିବାସୀ, ଧନୀ ନୁ ଗରିବ ତକ୍ ସବକେ ସମାନ ଭାଗ ହେବା ସେ ଜଙ୍ଗଲର ପଇସାଟା, କେନ୍ସି ମାଇନ୍ସ ହେଲେ। ସେଥିର୍ ଲାଗି ଆଦିବାସୀ ଆଉ ଅଣ ଆଦିବାସୀ ସବୁ ଭାଇମାନେ ଜାନୁନ୍ ଯେ ସାମୂହିକ ଜଙ୍ଗଲର ପଟ୍ଟା ଆଉ ଜଙ୍ଗଲ ଜମିର ପଟ୍ଟା ସେଟା ଆପଣମାନକେ ଦେବାର ସରକାରର ଦାୟିତ୍ୱ ଏ। ଆଉ ଅଣ ଆଦିବାସୀ ମାନକେ ପଟ୍ଟା ନାଇଁ ମିଲେ କହେସନ୍ ଅଫିସର ବାବୁ ମାନେ। କିନ୍ତୁ ସେଟା ଆଇନ ଥି ନାଇଁ ନ। 13 ଡିସେମ୍ବର 2005ରୁ ଆଦିବାସୀ ହଉ କି ଅଣ ଆଦିବାସୀ ହଉ, ଯେ ବି ଯଦି ଭୋଗ ଦଖଲ କରୁଥିଲା, ତାହାକେ ପଟ୍ଟା ଦେବାର ଆଇନ ରହିଛେ। ଯଦି ସେଟାକେ ନାଇଁ ଦେଇକଲା କେନ୍ସି ମାଇନ୍ସ ଫ୍ୟାକ୍ଟ୍ରି କରବେ, ସେଟା ବି ଆଇନର ଖିଲାପ କରୁଛେ। ଜଙ୍ଗଲ ଅଧିକାର ଆଇନ ଧାରା 4(5) କହୁଛେ, ବିନା ସ୍ୱୀକୃତି ଯାଞ୍ଚ କରିକଲା ସେଠାନେ କେନ୍ସି ଆଦିବାସୀ ବନବାସୀକେ ସେ ତାର ଜମିନ ନୁ ହଟେଇ ନାଇଁ ପାରନ୍। ଇଟା ଲେଖା ଅଛେ ଧାରାରେ ଯେ ଜଙ୍ଗଲ ଜମିର ପଟ୍ଟା ପହେଲା ଦେବେ, ତାର ପରେ ମାଇନ୍ସ କରିକରା ଲୋକକେ ହଟେଇ ପାରବେ। କିନ୍ତୁ ଇ ନବୀନ ବାବୁ ତାହାକର ସରକାରକେ ନେଇକି, ତାହାକର ସରକାର ଇନେ ପ୍ରଶାସନ ଆଉ ପୋଲିସକେ ନେଇକରା ଜୋର ଜବରଦସ୍ତ ଆମକେ ହଟାବାର ଚେଷ୍ଟା କରୁଛନ୍। ଆମେ ସେଥିର୍ ଲାଗି କହବାର୍ ଲାଗି ଚାହୁଁଛୁ, ଆମେ ଆଜ୍ ଲଢ଼ିକି ନାଇଁ ଆସି, ଆମେ କହବାର୍ ଲାଗି ଚାହୁଁଛୁ ଯେ ଆମେ ବିର୍ସା ମୁଣ୍ଡାଙ୍କର ଉତ୍ତରାଧିକାରୀ ଆଉଁ, ଆମେ ନିର୍ମଲ ମୁଣ୍ଡାଙ୍କର ଉତ୍ତରାଧିକାରୀ ଆଉଁ, ଯେନ୍ ମାନେ ନିଜର ପ୍ରାଣ ବଳିଦାନ ଦେଇକଲା, ନିଜର ରକତ ଦେଇକଲା, ଯେନ୍ ମାନେ ଜଲ ଜଙ୍ଗଲ ଜମିର ସୁରକ୍ଷା କରିଥିଲେ, ତାହାକର ଉତ୍ତରାଧିକାରୀ ଆଉଁ। ଦରକାର ପଡ଼ିଲେ ଆମର ଜୀବନ ପଛେ ଯିବା, କିନ୍ତୁ ଆମେ ଜଲ ଜଙ୍ଗଲ ଜମି ଲାଗି ଲଢ଼େଇ କରୁଥିମୁ। ଆଉ ଯଦି ସେଠାନେ ପୁଲିସ ଦମନ କରବାର୍ ଲାଗି ଆସବେ, ଆମେ ସେଠାନେ ବି କହେମୁ, ଏ ପୁଲିସ ରକ୍ତ ଲାଠି, ବଉଁଶବାଡ଼ି ହାଡ଼ର ଆମ ଛାତି, ମରଣ ଆମ ମୈତ୍ରୀ ଜାଣ, କଷଣ ଆମ ସାଥୀ। ଆମେ ମରବାର୍କେ ନାଇଁ ଡରବାର୍। ତୁମର ଲାଠି ହେଲେ ଆମର ଛାତି ହେବା, କିନ୍ତୁ ଜଲ ଜଙ୍ଗଲ ଜମି ଜବ ତକ୍ ପଟ୍ଟା ନାଇଁ ମିଲବା, ଆମେ ତୁମକେ ବି ଠିକ୍ ଭାବରେ ରହି ବସି ନାଇଁ ଦଉଁ। ଆମେ ନବୀନ ପଟ୍ଟନାୟକକେ କହବାର୍ ଲାଗି ଚାହୁଁଛୁ, ତୋର ପ୍ରଶାସନକେ କହ, ସେମାନେ ଜଙ୍ଗଲ ଜମିର ପଟ୍ଟା ଇଲେକ୍ସନ ଭିତରେ ଦେବେ, ଆମେ ବାର ବାର ଲଢ଼େଇ କରି ନାଇଁ ପାରୁଁ। ଆଉ ଯଦି ଇଟା ଆର୍ ପାର୍ର ଲଢ଼େଇ ଆଜି କହୁଛୁଁ, ନା ତ 2024 ଇଲେକ୍ସନ ଆସବା, ଇଲେକ୍ସନରେ ତକେ ଉଚିତ ଜବାବ ଇ ଅଞ୍ଚଳବାସୀ ଦେବେ ଏବଂ ସାରା ସୁନ୍ଦରଗଡ଼ ଜିଲ୍ଲା ଓ ଓଡ଼ିଶାର ଆଦିବାସୀ ଓ ଅନ୍ୟାନ୍ୟ ପାରମ୍ପରିକ ବନବାସୀ ମାନେ ଜବାବ ଦେବେ, ଇଟା ଆଜ୍ ଆମେ କହେବାର୍ ଲାଗି ଚାହୁଁ। ତାର ସାଙ୍ଗେ ସାଙ୍ଗେ ଆମେ କହେବାର୍ ଲାଗି ଚାହୁଁଛୁ, ଇଠାନେ ଗୁଟେ ଆଦିବାସୀ ବିଶ୍ୱବିଦ୍ୟାଳୟଟେ ଦରକାର ଅଛେ, ଯେନେ କି ସୁନ୍ଦରଗଡ଼ ଜିଲ୍ଲା ଆଦିବାସୀ ଜିଲ୍ଲା, ଖଣି ଖାଦାନ ଥି ଭରି ଉଠିଛେ। ଇଠାନେକା କେନ୍ତା ଆମର ଛୁଆମାନେ ପାଠ ପଢ଼ବେ, ଆଗକେ ଯିବେ, ସେଥିର୍ ଲାଗି ଆମର ଦାବି ବି ଅଛେ, ସେଟା ବି ଆମର କରାଯାଉ ଆଦିବାସୀ ବିଶ୍ୱବିଦ୍ୟାଳୟଟେ। ଆମେ ସେଥିର୍ ଲାଗି କହୁଛୁ। ଆଉ ବିନା ଗ୍ରାମ ସଭାରେ ପେସା ଆଇନ କହୁଛେ ଯେ ବିନା ଗ୍ରାମ ସଭାରେ କେନ୍ସି କାମ ହେଇ ନାଇଁ ପାରେ। ଯେନେ ବି କେନ୍ସି କାମ ହେବା, ସେନେ ଗ୍ରାମ ସଭାର ଅନୁମୋଦନ ଦରକାର। କାଏଲ ଯଦି କେନ୍ସି ପଡ଼ାନେ ବି କେନ୍ସି କାମ ହେବା ବେଲେ ସେ ପଡ଼ା ଥି ଗୁଟେ ଗ୍ରାମ ସଭା ବସବା, ପଞ୍ଚାୟତର ସଭା ନେ। ଇଟା ନବୀନ ବାବୁ ଚାଲାକି କରିଗଲା, ପଞ୍ଚାୟତ ଥି ଗୁଟେ ଗ୍ରାମ ସଭା କହୁଛନ୍, କିନ୍ତୁ ଆଇନ କହୁଛେ ଯେନ୍ଟା ଆଦିବାସୀ ଜିଲ୍ଲା ଏ, ସେଠାନେ ଗୁଟେ ପଡ଼ା ଥି ଗୁଟେ ଗ୍ରାମ ସଭା ହେବା। ସେ ଗାଁର ପଡ଼ାର ଯେନ୍ ମାନେ ବସବେ, ସେଟାକେ ଗ୍ରାମ ସଭାର ମାନ୍ୟତା ଦିଆଯିବା। ଇଟା ପେସା ଆଇନ ଥି ଅଛେ। କାଏଲ ଯଦି କଂକ୍ରିଟ ରୋଡ ଥି ସେ ପଡ଼ା ଥି ହେଲା, ସେଥିର୍ ବିଲ୍ ବି ବନାବାର ଲାଗି ହେଲେ ସେ ପଡ଼ାର ଲୋକ ବସବେ, କାମ ଠିକ୍ ହୋଇଛେ କି ନି ହୋଇ ତାର ନିଷ୍ପତ୍ତି ନେବେ। ସେନେ ଯଦି କାମ ଠିକ୍ ହୋଇଥିବା ତାର ବିଲ୍ ପାସ୍ କର କହେବେ, ଇଟା ଆଇନ ଥି ଅଛେ। କିନ୍ତୁ ନବୀନ ବାବୁ ଗୁଟେ ପରେ ଗୁଟେ ଆମକେ ଯେନ୍ତା ତ ଆମର ନିଷ୍ପତ୍ତି ଠିକ୍ ନାଇଁ ହେଇପାରବା, ହେଥିର୍ ଲାଗି ପାଞ୍ଚଟା ଗାଁ ଥି ଗୁଟେ ଗ୍ରାମ ସଭା, ଗୁଟେ ପଞ୍ଚାୟତ ଥି। ଇଟା ନବୀନ ବାବୁର ଚାଲାକି ଏ ଯେ ସରକାର କେନ୍ତା ଶାସନ କରବା, ଜଙ୍ଗଲକେ ନିଜର ହାତେ ରଖବା, ଜଙ୍ଗଲର ପଇସା ଲୋକକେ ନାଇଁ ଯିବା। ଇଟା ନବୀନ ବାବୁ ଗୁଟେ ପରେ ଗୁଟେ ଚାଲାକି କରୁଛନ୍। ସେଥିର୍ ଲାଗି ଆଜିର ଯେନ୍ ମାନେ ଆନ୍ଦୋଳନକେ ଆସିଛନ୍, ଆଜି ଆମେ ମହାମହିମ ରାଜ୍ୟପାଲକେ ଦାବି ପତ୍ର ଦଉଛୁ। ଆମର୍ ପେସା ଆଇନ ଅନୁସାରେ, ସମ୍ବିଧାନ ଅନୁସାରେ ଆଦିବାସୀ ଜିଲ୍ଲାର ମାଲିକ ହଉଛନ୍ ଗଭର୍ଣ୍ଣର। ଆଦିବାସୀ ଜିଲ୍ଲାର ମାଲିକ ସରକାର ନୁହେଁ, ନବୀନ ପଟ୍ଟନାୟକ ନୁହନ୍। ଆମର୍ ଆଦିବାସୀ ଜିଲ୍ଲାର ମୁଖିଆ ହଉଛନ୍ ଗଭର୍ଣ୍ଣର, ରାଜ୍ୟପାଲ ଆଉ ଆମର୍ ରାଷ୍ଟ୍ରପତି। ଆମେ ତାହାକର୍ ନେକେ ଦଉଛୁଁ ଯେ ଇନେ ଯେନ୍ ସରକାର ଅଛେ, ଇ ସରକାର ଭଲ୍ କାମ ନାଇଁ କରବାର୍। ଗଭର୍ଣ୍ଣର ଯଦି ଚାହେଁବେ, ଦେଶର କେନ୍ସି ବି ଆଇନ କାନୁନ ଆମର୍ ସୁନ୍ଦରଗଡ଼ ଜିଲ୍ଲା କିମ୍ବା ଆଦିବାସୀ ଜିଲ୍ଲା ଥି ଲାଗୁ ନାଇଁ ହୁଏ ବୋଲିକଲା ସେ ନୋଟିଫିକେସନ କରିପାରବେ। ଦେଶରେ ଯେନ୍ ବି କାନୁନ ଥାଉ, ଗୁଟେ ରାଜ୍ୟପାଲକେ ସେତ୍କି ସମ୍ବିଧାନ କ୍ଷମତା ଦେଇଛେ ଯେ ସେଟା ଯଦି ସୁନ୍ଦରଗଡ଼ ଆଦିବାସୀ ଜିଲ୍ଲା ଇନେ ଲାଗୁ ନି ହଉ କହିଲେ ସେଟା ଲାଗୁ ନାଇଁ ହୋଇପାରେ। ଇ ସବୁ ବିଧି ବ୍ୟବସ୍ଥା ରହିଛେ। କିନ୍ତୁ ନବୀନ ପଟ୍ଟନାୟକ ଚାଲାକି କରିକଲା ଗୁଟେ ପରେ ଗୁଟେ ଆମକେ ଆଦିବାସୀ ବିରୋଧୀ ନୀତି ଆନିକଲା ଆମକେ ମାରବାର ଚେଷ୍ଟା କରୁଛନ୍। ଆମକେ ଜାନବାର ଲାଗି ପଡ଼ବା ଯେ ଆମକେ କେନ୍ତା ଆମର୍ ଜମିନକେ ନାଇଁ ଦେତୁଁ, ସେଥିର୍ ଲାଗି ସେ ଚାଉଲର କଥା ଲାଗୁଛନ୍, ବଜା ବିନ୍ଦରା ଦଉଛନ୍, ଆମକେ ବିଭିନ୍ନ କଥାରେ ଠଗୁଛନ୍। ସେ ସବୁକେ ଆମେ ସଚେତନ ହେବାର୍ ଲାଗି ପଡ଼ବା। ଏଥିର୍ ଲାଗି ଆପଣମାନେ ଏକତ୍ରିତ ହେବେ ଏବଂ ଗାଁ ଗାଁରେ ଯଦି ଇଲେକ୍ସନ ଭିତରେ ପଟ୍ଟା ନାଇଁ ବଟାଗଲା, ନବୀନ ପଟ୍ଟନାୟକର ବି ତାର୍ ନେତାମାନେ ଗାଁ ଗାଁକେ ନାଇଁ ଯାଉନ୍, ଇଟା ଆଜି ମଞ୍ଚ ମାଧ୍ୟମରେ ଆମେ କହେବାର୍ ଲାଗି ଚାହୁଁଛୁ। ଆଉ ଯେନ୍ ବି ନେତା ଯିବା, ସେ ଜଙ୍ଗଲ ଜମିର ପଟ୍ଟାକେ ଧରିକଲା ଗାଁକେ ଯିବା, ନା ତ ଗାଁକେ ନାଇଁ ଯିବା। କେତେ ଦିନ ତକ୍ ଆଉ ଆମେ ଅପେକ୍ଷା କର୍ମା? ସେଥିର୍ ଲାଗି ସମସ୍ତଙ୍କେ ଆମେ ଆଉ ଥରେ ଆହ୍ୱାନ କରୁଛୁଁ ଯେ ଆଦିବାସୀର ହକ୍ ଲାଗି, ବନବାସୀର ହକ୍ ଲାଗି ଏବଂ ଆମର ହେମଗିର ବ୍ଲକର ମାଟିର ଲଢ଼େଇ ଲାଗି ସଭେ ଏକଜୁଟ ହେମା। ବିସ୍ଥାପିତ ମାନକେ ଯେନ୍ ପ୍ରକାର ହଇରାଣ କରାଯାଉଛେ, ଜୋର ଜବରଦସ୍ତ ପୁଲିସ ଲଗେଇକଲା ଏ କରବାର ଚେଷ୍ଟା କରାଯାଉଛେ, ତାର ବିରୋଧରେ ସବୁ ଆଦିବାସୀ, ଅଣ ଆଦିବାସୀ, ST, SC, OBC ସଭେ ଆମର ହେମଗିର ବ୍ଲକର ଏକ ହେମା। ଆଉ ଯେନ୍ ବି ତାନାଶାହୀ ସରକାର ଇଠାନେ ଦମନ କରବାର ଚେଷ୍ଟା କରୁଛେ, ତାହାକେ ଜବାବ ଦେମା। ଇନକ୍ଲାବ ଜିନ୍ଦାବାଦ, ଆଦିବାସୀ ଏକତା ମଞ୍ଚ ଜିନ୍ଦାବାଦ। ଆରେ ଜଲ ଜଙ୍ଗଲ ଜମିନ ଆମର ହୈ। ଆରେ 15 ବରଷ ହେଲା ଜଙ୍ଗଲ ଜମି ପଟ୍ଟା କେବେ ଦେବ, ନବୀନ ପଟ୍ଟନାୟକ ଜବାବ ଦିଅ। ଆରେ ସାମୂହିକ ଜଙ୍ଗଲ ପଟ୍ଟା କେବେ ଦେବ, ନବୀନ ପଟ୍ଟନାୟକ ଜବାବ ଦିଅ। ଆରେ ବିସ୍ଥାପିତ ପରିବାରକେ 5 ଏକର ଜମି କେବେ ଦେବ, ନବୀନ ପଟ୍ଟନାୟକ ଜବାବ ଦିଅ। ଆରେ ଆଦିବାସୀ ବିସ୍ଥାପିତ ପରିବାରକେ 5 ଏକର ଜମି ଦେବାର ବ୍ୟବସ୍ଥା କେବେ କାର୍ଯ୍ୟକାରୀ କରବ, ନବୀନ ପଟ୍ଟନାୟକ ଜବାବ ଦିଅ। ଧନ୍ୟବାଦ।